Hello, high friends, good morning. ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ। ଆଉ ସମକୁ ବହୁତ ସାରା ୱେଲକମ୍ ମୋର୍ ଚ୍ୟାନେଲ୍‌କେ। ଯେ ଯେ ବି ନୂଆ ଅଛନ୍ ଚ୍ୟାନେଲ୍‌ରେ, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ତ ଆଜି ପାଗ୍ ଅଛେ ପୁରା ବାଦଲିଆ, ଆଉ ବର୍ଷା ବି କିଛି କିଛି ପକଉଛେ ବାହାରେ, ପୁରା ବାଦଲ ଅଛେ। ସେଥିର୍ଲାଗି କିଛି ସ୍ପେଶାଲ୍ ଖାଇବାର୍ ଲାଗି ମନ୍ ଲାଗୁଛେ ନାସ୍ତାରେ। ତ ଆମେ ସ୍ପେଶାଲି ଆଜି ନାସ୍ତାରେ ବନାମୁ ସିଙ୍ଗଡ଼ା। ଚାଲ, ମୁଇଁ ସିଙ୍ଗଡ଼ା ବନାବାର୍ ସବୁ ଦେଖଉଛେଁ ଆଉ କେନ୍ତା କାଣା ବନଉଛେଁ ଯେ ଦେଖଉଛେଁ। ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଲାଷ୍ଟ ଯାକ୍ ଦେଖୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲ୍‌ରେ ଯଦି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ସିଙ୍ଗଡ଼ା ବନାବାର୍ ଲାଗି ପହେଲା ଏଟା ମୁଇଁ ମଇଦାକେ ଆନିଛେଁ। ମଇଦାରେ ଦେଇନେଇଛେଁ ଟିକେ ଗରମ ତେଲ୍ ଆଉ କଲା ଜିରା ଆଉ ନୁନ୍ ଆଉ ସବୁକେ ଭଲ୍ କରି ମିକ୍ସ କରି ନଉଛେଁ, ଚିଟକି ନଉଛେଁ ଭଲ୍ କରି, ପୁରା ସେ ଖାସ୍ତା ଯେ ହେବାର୍ ଯାକ୍। ଆଉ ଖାସ୍ତା ପୁରା ନା ହେଲେ ସିଙ୍ଗଡ଼ା ଭଲ୍ ନାଇଁ ହେ। ଦେଖୁନ୍, ପୁରା ଚିଟକି ଚିଟକି ପୁରା ସମାନ କରିନେଲିନ। ଗରମ ତେଲ୍ ଦେଇଛେଁ ମୁଇଁ ଏଥିରେ, ଆଉ ନର୍ମାଲ୍ ପାଏନ୍ ଆଡ଼୍ କରିଛେଁ ଆଉ ନୁନ୍ ଆଡ଼୍ କରିଛେଁ। ଆଉ ତାର୍ପରେ ଏଇଟା ଦେଖୁନ୍, ମସଲାର ଲାଗି ନିଆ ହେଇଛେ ପିଆଜ୍ ଆଉ ଆଲୁ କାଟି କରି ନେଇଛେଁ, ଆଉ ବାଦାମ ଅଛେ, ଟମାଟର୍ ଅଛେ, ଆଉ ଚନା, ମଟର୍ ଚନାକେ ସିଝେଇ ନେଇଛେଁ ମୁଇଁ, ଆଉ ସେଟାକେ ନେଇଛୁଁ। ଆଲୁ କାଟିକରି ଆଉ ମଟର୍ ଚନା, ପିଆଜ୍, ଟମାଟର୍, ବାଦାମ ଏସବୁର ଗୁଟେ ବଢ଼ିଆ ମସଲାଟେ ରେଡ଼ି କର୍ମା ଭିତରେ ଦେବାର୍ ଲାଗି। ତ ମସଲା ବି ହେଇଗଲା ରେଡ଼ି। ଆଉ ଇଆଡ଼େ ସବୁକେ ମୁଇଁ ବେଲି ନେଇଛେଁ, ବେଲି କରି କାଟି ନେଇଛେଁ ଆଉ ସିଙ୍ଗଡ଼ାରେ ଏଟା ପ୍ୟାକିଂ ଚାଲିଛେ। ପ୍ୟାକିଂ ତ ମତେ ନାଇଁ ଆସେ ହେତେ ଭଲ୍ କରି, ତ ସେ କରୁଛନ୍ ଏଟା। ଯେତ୍କି ସାରା ବି ଅଛେ, ସେ ନିଜେ ହିଁ କରବେ ପ୍ୟାକିଂ ଆଉ ସିଙ୍ଗଡ଼ା ମୁଡ଼ବେ। ମତେ ସିଙ୍ଗଡ଼ା ମୁଡ଼ି ନାଇଁ ଆସେ ଆଉ କଲେ ବି ବହୁତ ସ୍ଲୋ, ଗୁଟେକେ କେତେ ଟାଇମ୍ ଲାଗ୍ସି ନାଇଁ ଜାନେ ଜଲ୍ଦି। ତ ତାପନେ କରିନେଲେ ଏଟା ଫଟାଫଟ୍ ରେଡ଼ି। ଇହାଦେ ମୁଇଁ ଏଟାକେ ସବୁ ଛାନି ନେମି। ସବୁକେ ଛାନି ସାରଲା ପରେ ଇତାର୍ ଲାଗି ଗୁଟେ ଆମେ ବନାମା ଚଟନି, ତେତେଲ୍‌ର ଚଟନି, ତାର୍ ସାଙ୍ଗେ ବହୁତ ବଢ଼ିଆ ଲାଗ୍ବା। ତ ତେତେଲ୍ ଚଟନି ବନାମି ମୁଇଁ ସିଙ୍ଗଡ଼ା ସାଙ୍ଗେ। ତ ଥରେ ଏଟା ଲଗେଇନେମି ଆଉ ଏଟା ହଉଥିଲା ଭିତରେ ଚଟନିକେ ବି ବନେଇନେମି। ଆଉ ଦୁଇ ଜଣ ଅଛୁଁ ବେଲେ ବେଶୀ ନା ବନେଇ, କାଁ କରବ ବେଶୀ ବନେଇ କରି, ହେଥିର୍ଲାଗି କମ୍ ବନେଇଛେଁ। ଦୁଇ ଜଣ ଯେନ୍ତା ଆରାମସେ ଖେଇ ପାରମୁ, ସେନ୍ତା ବନେଇଛୁଁ। ଆଉ ମୌସମଟା ଆଜି ଦେଖ କେତେ ବଢ଼ିଆ ଅଛେ, ତ ସେଥିର୍ଲାଗି ଏନ୍ତା ଜିନିଷ୍ ଖାଏବାର୍ ଲାଗି ମନ୍ ଲାଗୁଛେ। ଆଉ ଏଟା ତେତେଲ୍ ବି ବାହାର୍ କରିନେଲିନ, ଆଉ ଏଥିରେ ଚଟନି ଟିକେ ବନାମା। ତେତେଲ୍‌କେ ଟିକେ ପହେଲା ଦେଇ ନେଉଛେଁ, ଆଉ ତାର୍ପରେ ଏଥିରେ ଅଦା, ଲେସୁନ୍, ମିର୍ଚା, ଧନିଆ ପତର୍, ଭୃସଙ୍ଗା ପତର୍ ଇ ସବୁକେ ଟିକେ ଛେଚି କରି ଦେମା, ତ ବଢ଼ିଆ ଲାଗ୍ବା ଫ୍ଲେଭର୍‌ଟା ତାର୍। ସବୁକେ କୁଟି କରି ଦେମା ଆମେ। ସିଙ୍ଗଡ଼ା ବି ଇଆଡ଼େ ହେଇ ବସିଥିଲାନ ଦେଖ। ଇହାଦେ ଅଛେ ଫ୍ଲେମ୍‌କେ ହାଇ କରବାର୍, ପୁରା ଏଟା ହେଇଗଲାନ, ଖାଲି ହାଇ ଫ୍ଲେମ୍‌ରେ ଟିକେ କଡ଼କଡ଼ା ଟିକେ ହେବା, ଭିତରୁ ପୁରା ହେଇଗଲାନ ବେଲେ ମୁଇଁ ଇହାଦେ ଫ୍ଲେମ୍‌କେ ଟିକେ ହାଇ କରିନେମି ଆଉ ଫେର୍ ଟିକେ ଛାନିନେମି। ଦେଖ, ଏ ସବୁକେ ମୁଇଁ କୁଟିନେମି ଇହାଦେ ଭଲ୍ କରି। ଗ୍ରାଇଣ୍ଡିଙ୍ଗ କରିକିରି ବି ଦେଲେ ହେସି, ବାକି ଏନ୍ତା କୁଟି କରି ଦେଲେ ଟିକେ ଭଲ୍ ଲାଗ୍ସି। ମିର୍ଚା, ଧନିଆ ପତର୍, ଭୃସଙ୍ଗା ପତ୍ର, ଅଦା, ଲେସୁନ୍ ଏସବୁକେ କୁଟି କରି ଦେଲେ ଭଲ୍ ଲାଗ୍ସି। ଗ୍ରାଇଣ୍ଡିଙ୍ଗ କରିନେଲେ ସୁବିଧା ହେସି, ବାକି ଏନ୍ତା ହିସାବେ କଲେ ବହୁତ୍ ବଢ଼ିଆ ଲାଗ୍ସି। ତ ମୁଇଁ ଏନ୍ତା ଦେସି କୁଟି କରି, ଗ୍ରାଇଣ୍ଡିଙ୍ଗ ନାଇଁ କରେ। ତ ଏଇ ସବୁକେ ଭଲ୍ କରି କୁଟିନେମି ଆଉ ସେ ତେତେଲ୍ ଯେନ୍ ପାନି ପକେଇଥିଲି ହେଥି ଦେଇନେମି ଆଉ ତାର୍ ଝୋଲ୍ ବଢ଼ିଆ ଲାଗ୍ସି। ଆଉ ଏଟା ତ ସବୁ ଟୁକେଲ୍ ମାନକର୍ ହିଁ ଫେଭରେଟ୍ ଏ ତେତେଲ୍ ଝୋଲ୍‌ଟା। ତେତେଲ୍ ଝୋଲ୍ ବୋଲି ନାଇଁ, ସବୁ ଖଟା ଜିନିଷ୍ ତ ଟୁକେଲ୍‌କର୍ ଫେଭରେଟ୍ ଏ। ସେଟା ଟୁକେଲ୍ ମାନେ ହିଁ ଜାନିଥିବେ କେତେ ଭଲ୍ ଲାଗ୍ସି ଯେ ଖଟା ଜିନିଷ୍‌ଟା ଖାଏବାର୍ ଲାଗି। ଆଉ ଖଟା ଟିକେ ହେଇଛେ ମାନେ ତ ଆଉ କିଛି ନାଇଁ ଲାଗେ। ସେଥିର୍ଲାଗି ମୁଇଁ ଇହାଦେ ଏଟା ଖଟା ବନଉଛେଁ। ଯେହେତୁ ସିଙ୍ଗଡ଼ାରେ ଚନା ପଡ଼ିଛେ, ହେଥିର୍ଲାଗି ଚନା ଝୋଲ୍ ଝୁଲା ନାଇଁ ବନେଇନ ଆଉ ଖାଲି ତେତେଲ୍ ଚଟନି, ତେତେଲ୍ ଝୋଲ୍ ବନେଇଛେଁ। ତ ଏତ୍କି ଭିତରେ ଦେଖ, ସିଆଡ଼େ ସିଙ୍ଗଡ଼ା ବି ହେଇଗଲାନ ପୁରା। ମୋର୍ ସିଙ୍ଗଡ଼ା ଇହାଦେ ହେଇଗଲା ଏଟା। ଏନ୍ତା ଧୀରେ ଧୀରେ ଆରାମସେ ଛାନଲେ ଏଟା ଭଲ୍ ହେସି। ଆଉ ହରବରେଇ ନାଇଁ କରି ଫ୍ଲେମ୍‌କେ ହାଇ କରି କରି ସବୁକେ ଛାନି ନେଲେ ଭଲ୍ ନାଇଁ, ହେଟା ଟିକେ ଟାଇମ୍ ଲାଗ୍ସି ଛାନବାର୍ ଲାଗି। ଯେହେତୁ ଲୋ ଫ୍ଲେମ୍‌ରେ ଛାନବାର୍ ଥିସି ତ ଟାଇମ୍ ଲାଗ୍ସି। ତ ଏଟା ଏନ୍ତା ଧୀରେ ଧୀରେ କରି ହେଇଗଲାନ। ଆଉ ଇଆଡ଼େ ମୋର୍ ଚଟନି ବି ହେଇଗଲାନ ରେଡ଼ି। ଏଇଟା। ଠିକ୍ ଅଛି। ଖାସ୍ତା ଠିକ୍ ଅଛି। ଭଲ୍ ଲାଗୁଛେ?